ଡାଲଖାଇ ରେ, ଡାଲଖାଇ ରେ, ଖରାପ କପାଲ ଅଟେ ମୋହର। ଖରାପ କପାଲ ଅଟେ ମୋହର, ଖରା କାଲେ ଶାଶୁ ପେଶିଲେ ନୀର, ଥରେ ଥରେ ଯାଏ ଯମୁନା ତୀର, ଥରେ ଥରେ ଯାଏ ଯମୁନା ତୀର, ଖରା କାଲେ ଆସି କହ୍ନେଇ, ଖରା କାଲେ ଆସି କହ୍ନେଇ, ଛେକୁଛ ବାଟ ନନ୍ଦର ଚାଟ, ଏଡ଼େ ଉଚାଟ କେ ଡାଲଖାଇ ରେ, ହେ। ହେଲେ ବି ତ ମାଲଗୁଜାରୀ ବୁଝାବାର୍କେ ପଡ଼ବା। ରଜା ଗୁଜା ଲୋକ୍ ପରେ। ଦେଖ ଗୁଲାପୀ, ତୁଇ ମନକେ ଉଣା ନାଇଁ କରବୁ ତ। ନାଇଁ ଦେବେ କେନ୍ତା? ତାଙ୍କର ମୁଡ଼ର ଦେବତା ଦେବା। ଅସୁଲି କଲା ବେଲକେ ଟିକେ ଆଙ୍ଗ୍ଠିକେ ତେଢ଼ା କରିକିରି କରୁନ୍। ମହାପୁରୁ ଉପରୁ ବିଶ୍ୱାସ ନାଇଁ ତୁଟ ତ ଗା ତିଲେ। ଇ ପିଣେ ପରାନ୍ ଥିବାର୍ ତକ୍ ଆସ୍ ରଖ। ପରଜାମାନେ ଯଦି ନାଇଁ ଦେବେ, ଆମେ ରାଏଜଟାକେ ଚଲାମୁ କେନ୍ତି କିରି? ନାଇଁ, ନାଇଁ, ନାଇଁ। ତମେ ଗଉଁତିଆ ହେବାର ଲାୟକ ଲୋକ୍ ନୁହେଁସେ। अरे बाबू, मोर तुम बाबू, अरे मारा ताली बाबू, अरे क्या मुठा नहीं करबो, मुठा नहीं करबो, बाबू। ମା ମାନେ, ଗୋସେଇଁ ମାନେ, ସଭେ ତ ଜାନିଛନ୍, ଗଲା କେତେ ବଛର ହେଲା ବର୍ଷାର ଜାଏତ ରକମ ନାଇଁ। କଲ୍ୟାଣ କରୁନ୍, ଇ ସାଲେ ହେଲେ ଅଏନ୍ ଭାବେ ବର୍ଷାଟେ ହଉ। ଦିବ୍ୟ କୁଣ୍ଡଳ ହାର ଜଳମସ୍ତକ ଚନ୍ଦ୍ର ଶୀତଳ ଭାଳିତ ହସ୍ତ ନିର୍ମଳ ଦଣ୍ଡ ତ୍ରିଶୂଳ ବ୍ରହ୍ମ। ଗଉଁତିଆ ଅପରାଧ କରିଛନ୍, ସେ ସେଥିର୍ ଲାଗି ଦଣ୍ଡ ପାଇବା ଦରକାର, କଠୋର ଦଣ୍ଡ। ଗୀତ୍ କେନ୍ତାଟା ଯେ ମୋର୍ ଠାନୁ ଶୁନବୋ? ବଜା। ତୁଇ ବି ଗାବୋ। ଏ ମଚାନ୍ ଉପରେ ବସିଛେ, ବସିଛେ ରେ ବସିଛେ, ମୁଲ୍ ମୁଲ୍ କରି ହସୁଛେ, ହସୁଛେ ରେ ହସୁଛେ। ମାଟିର ଶିରୀ ଶଲା ବୁଢ଼ା, ମାନ ମହତ ଧାରୀ ଶଲା ବୁଢ଼ା।